ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ହରି ଓମ୍। କେନ୍ତା ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫିର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ଆଉ ଆଜିର ବ୍ଲଗିଂଟା ଇନୁ ଷ୍ଟାର୍ଟ କରୁଛେଁ। ଚାଲୁନ୍, ଇଟା ଟୋଲ୍ କହେସନ୍। ଦେଖୁନ୍, ଆମର୍ ସମ୍ବଲପୁରୀ ଭାଷାରେ ଇଟା ଟୋଲ୍‌କେ ଇଟା ମୁଇଁ ଛାଞ୍ଚି ଛୁଞ୍ଚା କରି ରଖିଛେଁ। ଆଉ ଇଟା ଆଜକା କିନି ଟୋଲ୍ ରେସିପି ଆପଣମାନଙ୍କୁ ସେୟାର କରୁଛେଁ। ଇଟା ବରଷଟାକର୍ ମାନେ ଥରେ ମିଲସି, ବଛରେ ଥି ଥରେ ଫଲସି, ତ ଇଟା ଥରେ ହିଁ ଖାଇବାର୍‌କେ ମିଲସି। ଆଉ ଥରେ କହୁନ୍, ଗୁଟେ ସିଜନ୍ ମିଲସି ଇଟା, ଆଉ ଇଟା ସବୁବେଲେ ନାଇଁ ମିଲେ ସେ। ତ ଚାଲୁନ୍, କେନ୍ ପ୍ରକାରେ ରାନ୍ଧସନ୍, କାଣା କରସନ୍ ଯେ ଆପଣଙ୍କୁ ଦେଖଉଛେଁ। ଆଉ ସମସ୍ତେ ସବୁ ପ୍ରକାର ରାନ୍ଧସନ୍। ତ ଇଟା ଦାଏଲ୍ ତୁନ୍‌ରେ ବି ରାନ୍ଧସନ୍, ଲେଉଟିଆ ଶାଗ୍‌ରେ ବି ରାନ୍ଧସନ୍, ତାପରେ ଏନ୍ତା ଟୋଲ୍‌କେ ଭାଜସନ୍, ତରକାରୀରେ ମିଲ୍ ଦେସନ୍। ତ ଆପଣମାନଙ୍କୁ ଯାହାକେ ଯେନ୍ତେ ପସନ୍ଦ ହେନ୍ତେ ରାନ୍ଧିକରି ଖାଇପାରବେ। ତ ଆପଣମାନେ ଥରେ ଆମର୍ ଲେଖା ବିଲ୍ ଦେଖିକରି ଖାଇବେ। ତ ଏଟା ଚାଲୁନ୍ ବତାମି ଆପଣମାନଙ୍କୁ, ପୁରା ଫୁଲ୍ ଭିଡ଼ିଓକେ ୱାଚ୍ କରୁନ୍। ଆଉ ଯଦି ବି ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ ବିଲ୍ କରିଦେବେ। କେ ବି ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ପୁରା ଭିଡ଼ିଓକେ ଏଣ୍ଡ ତକ୍ ଦେଖମା, ତ କଣ୍ଟିନ୍ୟୁ କରିଥାଉନ୍, ଚାଲୁନ୍ ଦେଖମା। ଆଉ ଏଇ ଟୋଲ୍ ଭଜାଟା କିନି ମୁଇଁ ଏଇଟା ଟୋଲ୍‌କେ ଛାଞ୍ଚି ଦେଇଛେଁ, ଯେହେତୁ ଟୋଲ୍‌ର ଉପରର୍ ଛାଲି ମାନେ କିନି ଛାଞ୍ଚି ଲାଗ୍ସି, ତ ବହୁତ ଟାଇମ୍ ଲାଗ୍ସି। ତ ପାଏନ୍‌ରେ ବତରେଇ କରି ପହେଲା ତାହାକେ ଛାଞ୍ଚି ଦେସନ୍। ଛାଞ୍ଚି ସାରିଲା ବାଦ ତାପରେ ଦେଖୁନ୍, ମୁଇଁ ଏଇଟା ଡେମଲେ ଫିର୍ ହେସି, ପଙ୍ଖିରେ ବିଲ୍ କାଟଲେ ବିଲ୍ ହେସି। ତ ମୁଇଁ ଏଇଟା ପଙ୍ଖିରେ କାଟି କରି କିନି ତାର୍ ଯେନ୍ ବିହନ୍ ଥିସି ଆଉ ବିହନ୍‌ର ତଲେ କିନି ମଝା ଥି ଟିକେ ହଲଦିଆ ଲାଲ୍ କରି ଟିକେ ତାର୍ ଛାଲିକେ, ହଲଦିଆ ହେଇକରି ଗୁଟେ ଲାଙ୍ଗ୍‌ଟେ ବାହାରସି, ସେ ଛାଲିକେ ଛଡ଼େଇ ଦେସନ୍। ଆଉ ସେ ଛାଲି ନାଇଁ ଛଡ଼ାବେ ବେଲେ ଇଟା କଷା କଷା ଗୁଟେ ରକମର୍ ମହକିସି, ମାନେ ଅସ୍କଟ ଅସ୍କଟ ଲାଗ୍ସି। ତାର୍ ଛାଲିକେ ଛଡ଼ାଲେ ଭଲ୍ ଲାଗ୍ସି କହୁନ୍। ତ ଏଇଟା ମୁଇଁ ସବୁକେ ଟିକେ ମେହନତ୍ ଲାଗ୍ସି, ଏନ୍ତା ଜିନିଷ୍ ମାନେ ନୂଆ ଫଲ୍ ଏ, ଆଉ ନୂଆ ଫଲ୍ ଏ ବୋଲି ସମସ୍ତେ କରସନ୍, ଆଉ ଏନ୍ତା ହେତ୍କି ମେହନତ୍ ଫେର୍ ହେସି, ତ ଏଟା କରସୁଁ। ତ ସବୁକେ ଛାଞ୍ଚି ଛୁଞ୍ଚା କରି ଏଇଟା ସବୁ ରଖିଦେଲି ଦେଖୁନ୍। ଆଉ ଟାଇମ୍ ନେସି, ବହୁତ ବେଲ୍ ନେସି ଇଟା କରବାର୍ ଧରବାର୍‌କେ। ତ ଏଇଟା ମୁଇଁ ସବୁକେ ଛାଞ୍ଚି ଛୁଞ୍ଚା କରି ରଖିଦେଲି। ତାପରେ କଢ଼େଇଟେ ବସେଇଛେଁ ଦେଖୁନ୍, କଢ଼େଇରେ କିନି ପାଏନ୍ ଦେଇଦେଲି ଆଉ ଏଇଟା କିନି ସିଝାମା, ଯେନ୍ଟା କି ଏଇଟା ଟୋଲ୍ ଭଲ୍‌ସେ ସିଝିଲା ଯାଇକିରି ଭଲ୍ ଲାଗ୍ସି। ତ ତାହାକେ ମୁଇଁ ସିଝେଇଦେମି ପୁରା ଭଲ୍ ବିଲବା, ପୁରା ଟୋଲ୍‌କେ ଛିଁ ଦେଖିବେ, ବିଲବା ବତରିଆ ହେବା ବେଲେ ଯାଇକିରି ଏଇଟା ଭଲ୍ ଲାଗ୍ସି କହୁନ୍, ନା ନାଇଁ ସିଝିଲେ ଭଲ୍ ନାଇଁ ଲାଗେ। ତ ଏଇଟା ମୁଇଁ ପହେଲା ତାହାକେ ସିଝେଇଦେଲି। ଦେଖୁନ୍, ଏଇଟା ପାଏନ୍ ଦେଇକରି ଇନ ନୁନ୍ ଟିକେ ଭିଲ୍ ଆଡ଼୍ କରସନ୍, ତ ଯାହାକେ ଭଲ୍ ଲାଗ୍ସି ଦେବେ, ନାଇଁ ଦେଲେ ଭିଲ୍ ସିଝବା। ତ ଭଲ୍ କରି ସିଝବାର୍‌କେ ଦେମା ଚାଲୁନ୍। ଆଉ ଏଥିକିନି ଅଲଗା କିଛି ମସଲା ନାଇଁ ସେ, ଆଉ ଯେନ୍ତା ସୋଜ୍ ନର୍ମାଲ୍ ଖାଏସୁଁ ହେନ୍ତା ଜିରା, ଲେସୁନ୍, ମିର୍ଚା କରି ହେନ୍ତାଟାକେ ଦେସନ୍। ତ ଏଇଟା ମୁଇଁ ଦେଖୁନ୍, ବେଶୀ ନାଇଁ ଥାଇ ଟୋଲ୍, ତ ମୁଇଁ କମ୍ ଦେଇଥିଲି। ଜିରା, ଲେସୁନ୍, ମିର୍ଚା ଆଉ ଇଥି ଅଲଗା କିଛି ନାଇଁ ଦିଏଁ। ଆଉ ହେନ୍ତା ମିଟ୍ ମସଲା ଟିକେ ଦେଲେ ଭିଲ୍ ଚଲସି, ତରକାରୀ ମସଲା, ମିଟ୍ ମସଲା, ତ ହେନ୍ତା କରିକିରି ଦେମା। ତାପରେ ଏଇଟା ମୁଇଁ ଗ୍ରାଇଣ୍ଡର୍ କରି ଆସଲି। ଦେଖୁନ୍, ଏଇଟା ଗ୍ରାଇଣ୍ଡର୍ କରିଦେଲି। ତାପରେ ମସଲାଟା ବାଟି ହେଲା ବାଦ ତାପରେ ଫିର୍ ନେଲି ଆଉ ସିଝିଲାନ କି ନି ହେ ଯେ ଟିକେ ଟେଷ୍ଟ କଲି, ଯେନ୍ତୁ ସିଝି ଯାଇଥିଲାନ, ମୋର୍ ବନେଚ୍ ବେଲ୍ ହେଇଯାଇଥିଲାନ, ତ ସେଟା ସିଝି ଯାଇଥିଲାନ। ଦେଖୁନ୍, ସିଝିଲା ବାଦ ତାପରେ ଉତରେଇ ଦେଲି। ଆଉ ଉତରାଲା ବାଦ ତାପରେ କଢ଼େଇରେ ଦେଖୁନ୍, ତେଲ୍ ଦେଇଦେଲି। ଆଉ ତେଲ୍ ଦେଇକରି ତାହାକେ ଭଲ୍‌ସେ ମସଲାକେ କିନି ଭାଜି ହେବାର୍‌କେ ଦେମା। ଆଉ ଭଲ୍ ଭାଜି ହେଲେ କିନି ତାପରେ ଟୋଲ୍‌ଟା ମସମସାନୁ ଭାଜଲେ ଯାଇକିରି ସ୍ୱାଦ୍ କରସି। ତ ମସମସାନୁ ହିଁ ଭାଜମା ତାହାକେ। ଦେଖୁନ୍, ଇଟା ମୁଇଁ ତେଲ୍ ଦେଇଦେଲି ଆଉ ତେଲ୍‌ଟା ଭଲ୍‌ସେ ଗରମ୍ ହେବାର୍‌କେ ଦେମା। ଆଉ ଗରମ୍ ହେଇସାରିଲା ବାଦ ତାପରେ ଏଥି ମୁଇଁ ସୁରସୋ ଦେଇଦେମି ଆଉ ସୁରସୋକେ ଫୁଟବାର୍‌କେ ଦେମା। ଫୁଟିଗଲା ବାଦ ତାପରେ କିନି ମୁଇଁ ଇନ ମସଲାକେ ଦେଇକରି ମାନେ ଭାଜିଦେମା ଭଲ୍‌ସେ। ମସଲା ଭାଜି ହେଲା ବାଦ ତାପରେ ମୁଇଁ ଇନ ସବୁ ମିଟ୍ ମସଲା ଟିକେ ଦେମି ଏଥି, ତରକାରୀ ମସଲା ଟିକେ, ତ ଭଲ୍ ଲାଗ୍ସି ଟେଷ୍ଟଟା। ଆଉ ଏଥି ହଲ୍ଦି ଦେମା। ହଲ୍ଦି ଦେଲା ବାଦ ତାପରେ କଲର୍ ମିର୍ଚା ଟିକେ ଆଉ ଜାନିକରି ନୁନ୍, ଯେନ୍ତା ଖାଇବେ ହେନ୍ତା। ତ ସବୁକେ ଦେଇକରି କିନି ଭଲ୍‌ସେ ଇନ ଯେନ୍ତା ସୋଜ୍ ନର୍ମାଲ୍ ତୁନ୍ ରାନ୍ଧସୁଁ ହେନ୍ତା ଦେଇକରି ଇନ ଭାଜ୍ମି। ଆଉ ଜଣେ ଜଣେ ଆଗ ଟୋଲ୍‌କେ ଦେଇକରି ତେଲ୍ ଥି ଭାଜି କରି ହେଲେ ମସଲାକେ ଦେସନ୍, ତ ଯାହାକେ ଯେନ୍ତା ପସନ୍ଦ, ଯିଏ ଯେନ୍ତା ଜାନ୍ଲେ କହୁନ୍ ତ। ତ ହେନ୍ତା ଦେଲେ ଫିର୍ ହେସି, ହେନ୍ତା ଯେନ୍ତେ ଦେଲେ ଫିର୍ ତୁନ୍ ଭଲ୍ ଲାଗ୍ସି। ତ ଏଇଟା ମୁଇଁ ସବୁ କଲର୍ ମିର୍ଚା, ହଲ୍ଦି, ନୁନ୍ ନୁନା ଦେଇକରି ଏଇଟା ମୁଇଁ ମସଲାରେ ସବୁକେ ଭାଜିଦେମି। ଆଉ ଭାଜଲା ବାଦ ତାପରେ ଭଲ୍‌ସେ ଟିକେ ମସଲା ଭାଜି ହେଇଗଲେ ତାପରେ ଟୋଲ୍‌କେ ଦେଇକରି କିନି ଭଲ୍ କରି ପୁରା ମସମସାନୁ ଯେନ୍ତା ଭଲ୍ କରି ଭାଜି ହେବା ହେନ୍ତା ଭାଜମା ତାହାକେ। ତ ପୁରା ବହୁତ ମାନେ ସ୍ୱାଦ୍ କରସି କହୁନ୍, ଯେନ୍ତା ଟିକେ ଲଦର ବଦର ଭାଜଲେ ଭିଲ୍ ହେସି ଆଉ ଶୁଖା ଭାଜଲେ ଫିର୍ ହେସି। ନିଜର୍ ହିସାବେ ଯେ ଯାହାର୍ ଘରେ ଯେନ୍ତା ଖାଏବେ ହେନ୍ତା। ତ ଆମେ ଏଇଟା କିନି ପୁରା ଶୁଖା ଶୁଖା ଭାଜ୍ମି। ଏଥି ଲଦର୍ ବଦର୍ ନାଇଁ ସେ, ପୁରା ଶୁଖା ଭାଜ୍ମି। ତ ଦେଖୁନ୍, ଯେନ୍ତା ଜାନ୍ଲି, ଆଉ ଏଇଟା ଭଲ୍ସେ ଟିକେ ଭାଜି ହେବାର୍ କେ ଦେମା। ତ ସବୁ ନୁନ୍ ନୁନା ଦେଇକରି ଖାପି ଖୁପା ଦେଲି, ଆଉ ଭଲ୍ କରି ଏଥି ମିଟ୍ ମସଲା ଫେର୍ ଟିକେ ଆଡ଼୍ କରିଦେଲି, ଆଉ ସବୁକେ ଦେଇକରି ଖାପି ଦେମି ଭଲ୍ସେ। ଆଉ ଏନ୍ତାଟା ମାନେ ବଛରକ ଚାପି ମିଲ୍ସି ତ ବହୁତ ସ୍ୱାଦ୍ କର୍ସି, ଯାହାକେ ଯେନ୍ତା ପସନ୍ଦ। ମତେ ତ ବହୁତ ଭଲ୍ ଲାଗ୍ସି ଟୋଲ୍ ଭଜା। ଆଉ ଏଇଟା ମୁଇଁ କିନି ସବୁବେଲେ ଏଇଟା କଟାପାଲି ନାନୀ ଘରେ ନ ଭେନେଇ ଡ୍ୟୁଟି ଯାଏସନ୍, ତ ସେ ବାଟୁ ଆନି ଦେସନ୍। ତ ସବୁ ବର୍ଷ ମତେ ଆଇନ୍ ଦେସନ୍ କହୁନ୍ ଇଟା ପାଏଲେ, ତ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ହେଇ ସାରିଲା ବାଦ୍ କେନ୍ତା ଦିଶୁଛେ ଯେ ଆପଣମାନେ ଫିର୍ ମତେ ଦେଖୁନ୍, କମେଣ୍ଟ କରବେ। ଆଉ ମାନେ କମ୍ ଥିଲା କହୁନ୍ ଏଇଟା, ଭଜାଲା ବେଲେ ଦେଖୁନ୍ ଆଉ କମ୍ ଦିଶୁଛେ, ତ ଭଜାଲା ବେଲେ ଏନ୍ତା ହିଁ ଦିଶୁଛେ। ତ ଏତ୍କି ଥିଲା ଭିଡିଓଟା, ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର ଆଶା। ଯଦି ଭିଡିଓ ଭଲ୍ ହେଇଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ରହେଲି, thank you.